ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ବଡ଼ ରାଜା। ମୁଇଁ କୁଲମଣି। ଆପଣମାନେ ଭଲରେ ଥିବେ ବୋଲିକରି ଆଶା କରୁଛେଁ। ମୁଇଁ ତ ଭଲରେ ଅଛେଁ ଭାଇ। ଆର୍ ଆପଣମାନେ ମୋର୍ ଭିଡିଓ ଦେଖୁଛନ୍, କମେଣ୍ଟ କରୁଛନ୍, ଲାଇକ୍ କରୁଛନ୍, ସେଥିର୍ ଲାଗି ମତେ ନୂଆ ନୂଆ ଭିଡିଓ ବନାବାକେ ଇଚ୍ଛା ଲାଗୁଛେ। ସେଥିର୍ ଲାଗି ଭାଇ ମୁଇଁ ଗୁଟେ ଭିଡିଓ ଯେନ୍ଟା କି ଆପଣମାନଙ୍କର ସାମ୍ନାରେ ଆଣିଛେଁ, ଆର୍ ଆପଣମାନେ ସେ ଭିଡିଓ ଦେଖି ପାରୁଥିବେ। ଆର୍ ଇଟା ଯେନ୍ ଦେଖୁଛନ୍ ଭାଇ, ଇଟା ଆମର୍ ପାଖ୍ ଗୁଟେ ଗରୁ ବଜାର ବସ୍ସି, ଯାହାକେ ଆମେ ବାରିପଡ଼ା ବଜାର ବି କହେସୁଁ, ଆର୍ ଗରୁ ବଜାର ବି କହେସୁଁ। ତ କାଏଁଥିର୍ ଲାଗି ମୁଇଁ ଭିଡିଓ ବନେଇଛେଁ, ଆପଣମାନେ ଜାନିଥିବେ। ଯେହେତୁ ଆମର୍ ଇ ନର୍ଲା ଦି କରି ବହୁତ ଗାଏ ଗୋରୁ ଯାଉଛେ, ଯେନ୍ଟା କି ଆପଣମାନେ ଦେଖୁଥିବେ, ଦଲ୍ ଦଲ୍ ହେଇକରି ନେଇକରି ଯାଉଛନ୍। ଆର୍ ଆପଣମାନେ ତ ଜାନିଛନ୍, ଗୋମାତା ବଏଲେ ଯେନ୍ଟା କି ଆମେ ଗୋବର୍, ତାର୍ ଖତ୍ ନେଇକରି ଖେତ୍ରେ ପକଉଛୁଁ, ତାର୍ ଗୋବର୍ ନେଇକରି ଆମେ ଲିପୁଛୁଁ। ଆର୍ ତାର୍ ଗୋବର୍ ଯଦି କୌଣସି ଜାଗାରେ ନାଇଁ ଲାଗ୍ଲା ବୋଲେ ସେନେ ସିଧ ନାଇଁ ହେଇପାରବାର୍, ବାଧ୍ୟ ହେଇକରି ତାଙ୍କର୍ ଗୋବର୍ ନେଇକରି ସେନେ ସିଧ କରାହଉଛେ। ତ ଆଜିର୍ ଯୁଗ୍ରେ ଇ ଭଲିଆ ହେଇଗଲା ନା ଯେ ଭାଇ, ଆର୍ ଗାଏ ଗୋରୁର ଖତ୍ ନାଇଁ କି ତାର୍ ଗୋବର୍ ବି ନାଇଁ ମିଲବାର୍। ତାର୍ କାରଣ୍ ହେଲା ଯେ ଭାଇ, ଇ ଯେନ୍ ଗାଏ ଗୋରୁକେ ଦଲ୍ ଦଲ୍ କରି ନେଇକରି ଯାଉଛନ୍, ଇଟା ହେଲା ଭାଇ ଘରେ ପୁଷବାର୍ ଲାଗି ନାଇଁ ନେବାର୍ ଭାଇ, ଏଟା ମାଂସ କାଟିକରି ବିକା ହଉଛି। ତ ଆପଣମାନେ ଦେଖୁଥିବେ, ପ୍ରତ୍ୟେକ ସୋମବାର ବାଲିପଡ଼ାରୁ ପୁରା ହଜାର ହଜାର ଗାଏ ଗୋରୁ ଯାଉଛେ, ଯେନ୍ଟା କି ଆପଣମାନେ ମୋର୍ ଭିଡିଓ ମାଧ୍ୟମରେ ବି ଦେଖବେ, ଆରୁ ଆପଣମାନେ ଫେସବୁକ୍, ମିଡ଼ିଆ, ନ୍ୟୁଜ୍ ମାଧ୍ୟମରେ ବି ଦେଖିପାରୁଥିବେ। ହଁ ଭାଇ, ଆପଣମାନେ ତ ଦେଖୁଛନ୍ ଇଟା, ଆର୍ ମୋର୍ ମାଧ୍ୟମରେ ପୁରା ଦଲ୍ ଦଲ୍ ହେଇକରି ନେଇକରି ଯାଉଛନ୍। ଆର୍ ଇଟା ଆର୍ କେନ୍ ଜାଗା ନାଇଁ ସେ ଭାଇ, ଆମର୍ ନର୍ଲା ହେଇକରି ଯାଉଛେ। ଆର୍ ଆପଣମାନେ ତ ଜାନିଛନ୍, ଇ ନର୍ଲା ହେଇକରି ବି ଗାଏ ଗୋରୁ ଯାଉଛେ, ଯେନ୍ଟା କି ଟାଉନ୍ ଉପରେ। ଆର୍ ଇଥିର୍ ଲାଗି ବହୁତ ଆକ୍ସିଡେଣ୍ଟ ବି ହଉଛେ, ଦୁର୍ଘଟଣା ହଉଛେ, ଆପଣମାନେ ଜାନିଥିବେ। ତ ଇ ଜିନିଷ୍କେ ଭାଇ ବନ୍ଦ କରବାର୍ ଲାଗି ବହୁତ ଥର ବି ନ୍ୟୁଜ୍ ମିଡ଼ିଆ ଭାଇମାନେ ବି ଜଣେଇଛନ୍, ହେଲେ ସରକାର ଇଥି ପ୍ରତି ଧ୍ୟାନ ନାଇଁ ଦେବାର୍। ମୁଇଁ ଏଥିର୍ ଲାଗି ଭିଡିଓ ବନେଇଛେଁ ଭାଇ, ଯେନ୍ଟା କି ମୋର୍ ମାଧ୍ୟମରେ ହେଲେ ଲୋକମାନେ ଜାନିପାରବେ, ମୋର୍ ମାଧ୍ୟମରେ ଲୋକମାନେ ଦେଖବେ, ଆର୍ ମୋର୍ ମାଧ୍ୟମରେ ସରକାର ପାଖ୍କେ ଇ ଜିନିଷ୍ଟା ପହଞ୍ଚି ପାରବା, ଆର୍ ଇଥିର୍ ଲାଗି ସରକାର କିଛି ପଦକ୍ଷେପ ନେବେ ବୋଲିକରି ମୁଇଁ ଇ ଭିଡିଓ ବନେଇଛେଁ। ଯେହେତୁ ମୋର୍ ଭିଡିଓରେ ବହୁତ ଲୋକ୍ ଅଛନ୍, ସେଥିର୍ ଲାଗି ବହୁତ ଲୋକ୍ ପାଖ୍କେ ଇ ଭିଡିଓ ଯିବା ବୋଲିକରି ମୁଇଁ ବନେଇଛେଁ। ଆର୍ ଆପଣମାନେ ଦେଖୁଛନ୍, ଏତେ ପୁରା ଗାଈମାନକେ ନିଆ ହଉଛେ, ଯେନ୍ଟା କି ଆମର୍ ଇ ବଜାରରୁ ହଜାର ହଜାର ଗାଈ ଯାଉଛେ ପ୍ରତ୍ୟେକ ସୋମବାର ଦିନ। ଆର୍ ଆଜି ଯେନ୍ ଭିଡିଓ ମୁଇଁ ଆପଣମାନକେ ଦେଖଉଛେଁ, ଆରୁ ଯେହେତୁ ମୁଇଁ ପ୍ରତ୍ୟେକ ଭିଡିଓ ବନାସି, ଆପଣମାନେ ଜାନିଛନ୍, ସେଥିର୍ ଲାଗି ଇଟା ଗୁଟେ ମୁଇଁ ଭିଡିଓ ବନେଇଛେଁ ଯେ ମୋର୍ ମାଧ୍ୟମରେ ଲୋକ୍ ଜାନବେ, ଆରୁ ମୋର୍ ମାଧ୍ୟମରେ କିଛି ଲୋକ୍ ଶିଖବେ, ଆରୁ ଇମାନେ ବି ଶିଖି ପାରବେ, ଆରୁ ଇ ଜିନିଷ୍କେ ପ୍ରତିରୋଧ କରବେ ବୋଲିକରି ଭାବୁଛେଁ। ଠିକ୍ ଅଛେ ଭାଇ, ମୋର୍ ଭିଡିଓ ଆପଣମାନକେ କେନ୍ତା ଲାଗ୍ବା, କମେଣ୍ଟ ମାଧ୍ୟମରେ ମତାମତ ଦେବେ। ଆର୍ ନେକ୍ସଟ ଭିଡିଓ ମୁଇଁ ଆନବି, ଆପଣମାନଙ୍କର କମେଣ୍ଟରେ ଅପେକ୍ଷାରେ ଅଛେଁ।